ତ ଆଜ୍ଞା ମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ବାବୁ, ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞା ମାନେ, ଯେନ୍ତାକି ଆପଣ ଜାଣିଥିବେ, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆପଣମାନେ କେନ୍ତା କରି କରିପାରବେ, କେନ୍ତା କରି ଅନଲାଇନ୍ କର୍ମା, କାଣା କାଣା ଡକୁମେଣ୍ଟ ଲାଗୁଛେ, ଆଉ କେନ୍ତା ହିସାବରେ ଆମେ କରିପାରମା, ଆଉ କେନୁ ଡକୁମେଣ୍ଟ ଆମେ ଯେନ୍ଟାକି ଅପଲୋଡ଼ କର୍ମା, ସବୁ କିଛି ଫୁଲ୍ ଡିଟେଲ୍ସରେ ଜାନମା। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞା ମାନେ, ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦାବି ଅଲ୍ ବେଲ୍ ସିଲେକ୍ଟ କରୁନ୍। ଦେଖୁନ୍ ଆଜ୍ଞା ମାନେ, ଯେତେବେଲେ ବି ଆପଣମାନେ ଯେନ୍ଟାକି ଫସଲ ବୀମା ଯୋଜନା କରବାର୍ ଲାଗି ଯାଉଛନ୍, ତ ଆପଣମାନେ ଧ୍ୟାନପୂର୍ବକ ଆପଣଙ୍କର କ୍ଲିୟର ଡକୁମେଣ୍ଟ ଅପଲୋଡ଼ କରବେ। ଆମେ ଯେନ୍ଟାକି ପଟ୍ଟା ଯେତେବେଲେ ଅପଲୋଡ଼ କର୍ମା, ଆମେ ଯେନ୍ଟାକି ନେଟ୍ କପି ଏକା ହିଁ ଦେମା, ଠିକ୍ ଅଛେ? ନେଟ୍ କପି ଦେଲେ କାଣା କି ପ୍ରପରଲି କ୍ଲିୟର ହିସାବେ ଯେନ୍ଟାକି ଭିଜିବଲ୍ ଜଣା ପଡୁଛେ, ସେଥିରେ ସବୁ କିଛି ନାଁ ଗାଁ ମେନସନ୍ ଅଛେ, ଠିକ୍ ଅଛେ? ତ ସେଥିର୍ଲାଗି ଆପଣମାନେ ନେଟ୍ କପି ଡାଉନଲୋଡ଼ କରି ପକଉନ୍, ଆପଣଙ୍କର ନିଜର ROR ପଟ୍ଟା ବା ଜମି ପଟ୍ଟା ଆଉ ଆପଣଙ୍କର ଯେନ୍ଟାକି ଆଧାର କାର୍ଡ଼, ଆପଣଙ୍କର ଆଧାର କାର୍ଡ଼ ବି ସେନ ଲାଗ୍ବା। ଯଦି ଅଜାର ନାଁରେ ପଟ୍ଟା ଅଛେ କିମ୍ବା ତାର ବାପାର ନାଁରେ ଅଛେ, ବାପାର ବାପା ତିନ୍ ପିଢ଼ି ଚାର୍ ପିଢ଼ି ନାଁ ବାପାରେ ଅଛେ ବେଲେ ବି ସେଟା ଯେନ୍ଟାକି ପଟ୍ଟା ଲାଗ୍ବା, ଠିକ୍ ଅଛେ? ଆଉ ସେଥିରେ ଯେନ୍ଟାକି ଯେତେ ବି ତାଙ୍କର ଉତ୍ତରାଧିକାରୀ ଅଛନ୍, ସେମାନଙ୍କର ଯେନ୍ଟାକି ପଟ୍ଟା ସାଙ୍ଗେ ଆପଣମାନେ ନିଜର ଆଧାର କାର୍ଡ଼କେ ଆଟାଚ୍ କରି କରି ଗୁଟେ PDFରେ ଆଟାଚ୍ କରି କରି ଅପଲୋଡ଼ କରବାର୍କେ ପଡ଼ବା। ତ ଦେଖିପାରୁଥିବେ, ଯେନ୍ଟାକି ଆପଣମାନେ ଫସଲ ବୀମା ଆପ୍କେ ଖୁଲବେ, ଆପ୍ଲିକେସନ୍କେ ଯେତେବେଲେ ଖୁଲବେ, ଆପଣମାନଙ୍କୁ କିଛି ବୋଲେ ଇଣ୍ଟରଫେସ୍ ଦେଖାଦେବା। ଏଲାଉ ପରମିସନ୍ ଦେଇକି ଡାଉନଲୋଡ଼ କରି ପକାବେ ଆଉ ଓପନ୍ କରିବେ, ଠିକ୍ ଅଛେ? ତାପରେ ଯେନ୍ଟାକି ମୋବାଇଲ ନମ୍ବର ଦେବେ, ଗେଟ୍ OTP କରିବେ। ତାପରେ ଯେନ୍ଟାକି OTP କଲା ପରେ ଏଇ ବୋଲେ ଯେନ୍ଟାକି ରେଜିଷ୍ଟ୍ରେସନ୍ ପହେଲାରୁ ଯେନ୍ଟାକି ମାଗବା, ଯେନ୍ଥିରେ କି ଆପଣଙ୍କର ନିଜର ବ୍ୟାଙ୍କ ଆକାଉଣ୍ଟର ପାସବୁକ୍ରେ ଯେନ୍ ଖାତାରେ ନାଁ ଅଛେ ସେ ନାଁ ଦେବେ, ଇନ ଆଧାରରେ ଯେନ୍ ନାଁ ଅଛେ ସେ ନାଁ ଦେବେ, ଆଧାର ନମ୍ବର ପକାବେ, ଭେରିଫାଏ ଠାନେ କ୍ଲିକ୍ କରବେ, ତଲେ ମୋବାଇଲ ନମ୍ବର ଦେଇଦେବେ, ଇନ ଭେରିଫାଏ ଠାନେ କ୍ଲିକ୍ କରିଦେବେ, ପାସୱାର୍ଡ଼ ଦୁଇଟା ଦେବେ, ତଲେ ଯେନ୍ଟା ଦେବେ ଉପରେ ବି ସେଟା ଦେବେ, ସେମ୍ ପାସୱାର୍ଡ଼। ତାପରେ ତଲକେ ସ୍କ୍ରୋଲ୍ ଡାଉନ୍ କରବେ। ତାପରେ ଯେନ୍ଟାକି ରିଲେସନ୍ରେ ଆପଣମାନେ କାହାକେ ରଖବାର୍ ଲାଗି ଚାହୁଁଛନ୍, ସେଟା ଏଇଟା କରିପାରବେ। ଡଟର, କେୟାର ଅଫ୍, ୱାଇଫ୍ ଅଫ୍, ସବକେ ରଖିପାରବେ, ଠିକ୍ ଅଛେ? ମୁଇଁ ଯେନ୍ଟାକି ତାକର ପୁଅକେ ରଖବାର୍ ଲାଗି ଚାହୁଁଛେ, ତ ଯେନ୍ଟାକି ତାକର ନାଁ ଦେଇଦେମା H। ଆଉ ଜେଣ୍ଡର ମେଲ୍ କି ଫିମେଲ୍ କାହାଟା ଦେବେ, ଯିଏ ବି ଆବେଦନ କରୁଛନ୍ ତ ସେମାନଙ୍କରଟା ଦେବେ, ଠିକ୍ ଅଛେ? ତାପରେ ଯେନ୍ଟାକି ଆମେ ଟେନେଣ୍ଟ ଅପସନ୍କେ ଚୁଜ୍ କର୍ମା, ତାପରେ ଯେନ୍ଟାକି ସ୍ମଲ୍ ଯେନ୍ଟାକି ଫାର୍ମର, ତାପରେ ପିନ୍ କୋଡ଼୍, ଆପଣଙ୍କର ନିଜର ଆଡ୍ରେସ୍ ଦେଇଦେବେ, ଠିକ୍ ଅଛେ? ତାପରେ ଷ୍ଟେଟ୍, ଡିଷ୍ଟ୍ରିକ୍ଟ, ସବ୍ ଡିଷ୍ଟ୍ରିକ୍ଟ, ତାପରେ ସିଟି ବା ଭିଲେଜ୍, ତାପରେ ଫୁଲ୍ ଆଡ୍ରେସ୍, ତାପରେ ନୋମିନି ଡିଟେଲ୍ସ ଆପଣମାନେ ଆଡ଼୍ କଲେ ବି ଚଲବା, ନାଇଁ ହେଲେ ବି ଛାଡ଼ିଦେବେ। ତାପରେ ରେଜିଷ୍ଟର ଠାନେ କ୍ଲିକ୍ କରିବେ, ଠିକ୍ ଅଛେ? ତାପରେ IFSC code, ତାପରେ ଯେନ୍ଟାକି ଆପଣଙ୍କର ଷ୍ଟେଟ୍, ଡିଷ୍ଟ୍ରିକ୍ଟ ଯେନ୍ଟାକି ଦେବେ। ଯଦି ଆପଣମାନେ ଇନ IFSC code ପକେଇ ଦଉଛନ୍ ବେଲେ ଇନ ଅଟୋମେଟିକ୍ ପଲେଇ ଆସୁଛେ, ଠିକ୍ ଅଛେ? ଆପଣମାନେ ଦେଖିପାରୁଥିବେ ଯେନ୍ଟାକି ଷ୍ଟେଟ୍, ଡିଷ୍ଟ୍ରିକ୍ଟ, ବ୍ୟାଙ୍କ କେନ୍ଟା, ତାପରେ କେନ୍ ବ୍ରାଞ୍ଚ, ସବୁ କିଛି ଆସଲା। ତ ଆମକେ କାଣା କରବାର ଅଛି? ଆପଣଙ୍କର ଜଏଣ୍ଟ ଆକାଉଣ୍ଟ ଜଏଣ୍ଟ କରବେ, ଇଣ୍ଡିଭିଜୁଆଲ ଇଣ୍ଡିଭିଜୁଆଲ କରବେ। ତ ଆମେ ଯେନ୍ଟାକି ଆକାଉଣ୍ଟ ନମ୍ବର ଦେମା, ଉପରେ ତାହେଲେ କନଫର୍ମ, ଇଣ୍ଡିଭିଜୁଆଲ, ସେଭ୍ ଆଣ୍ଡ ନେକ୍ସଟ, ଠିକ୍ ଅଛେ? ଏତ୍କି ଦେବେ। ତାପରେ OTP ଯିବା ଆପଣଙ୍କର ମୋବାଇଲକେ, ଆଉ ସେ OTPଟା ଭରି ଦେଇକରି ଭେରିଫାଏ ଠାନେ କ୍ଲିକ୍ କରିଦେବେ। ଇହାଦେ କାଣା ହେବା କି ଜଷ୍ଟ ଆମର ଯେନ୍ଟାକି ଆପ୍ଲିକେସନ୍ରେ ରେଜିଷ୍ଟ୍ରେସନ୍ ହେବା। ଇହାଦେ আগর ପ୍ରୋସେସ୍ କାଣା ଅଛେ? ଇନ୍ସୁରାନ୍ସ ଆପ୍ଲାଏ କର୍ମା, ଯେନ୍ଟାକି ତଲେ ଅଛେ, ଯେନ୍ଟାକି ଦେଖିପାରୁଥିବେ PMFBY insurance, ଠିକ୍ ଅଛେ? ତ ତାର ଉପରେ କ୍ଲିକ୍ କରବେ, ଷ୍ଟେଟ୍ ଚୁଜ୍ କରବେ, ଖରିଫ, ତାପରେ 2025, ତାପରେ PMFBY ଆଉ ସବମିଟ୍ ଆଣ୍ଡ ନେକ୍ସଟ ଠାନେ କ୍ଲିକ୍ କରବେ। ତାପରେ ଆକାଉଣ୍ଟ ନମ୍ବର ଆପଣଙ୍କର ଅଟୋମେଟିକ୍ ପଲେଇ ଆସବା, ଇନ କ୍ଲିକ୍ କରବେ, ତଲେ ଯେନ୍ଟାକି ସେଭ୍ ଆଣ୍ଡ ନେକ୍ସଟ କରବେ, ଠିକ୍ ଅଛେ? ଯଦି ଅଲଗା ଆକାଉଣ୍ଟ ଏଡ୍ କରବାର୍ ଲାଗି ଚାହୁଁଛନ୍ ବେଲେ ଏଡ୍ ନ୍ୟୁ ଆକାଉଣ୍ଟ ଅଛେ, ତଲେ ଏଡ୍ କରିପାରବେ। ତ ଗୁଟେ ଆକାଉଣ୍ଟ ଏଡ୍ କରିଦେମା। ତାପରେ ଆପଣମାନେ ପିନ୍ କୋଡ଼୍ ଦେବେ, ଷ୍ଟେଟ୍, ଡିଷ୍ଟ୍ରିକ୍ଟ, ତାପରେ ସବ୍ ଡିଷ୍ଟ୍ରିକ୍ଟ, ତାପରେ ଯେନ୍ଟାକି ରେସିଡେଣ୍ଟାଲ ଆଡ୍ରେସ୍, ସବୁ କିଛି ବୋଲେ ଦେବେ। ତାପରେ କ୍ରପ୍ ଲୋକେସନ୍ ବା ଯେନ୍ଟାକି ଆପଣଙ୍କର କ୍ରପିଂ ଯେନ୍ ଆପଣଙ୍କର ଡିଟେଲ୍ସ ଅଛେ, ସେ ଲୋକେସନ୍ ଭରବେ, ବା ଯେନ୍ଟାକି ଆପଣଙ୍କର ନିଜର ଡିଟେଲ୍ସ ବି ଭରି ପାରବେ, ଯଦି ନିଜର ଗାଁରେ ପଟ୍ଟା ଅଛେ, ଠିକ୍ ଅଛେ? ତାପରେ ପ୍ରୋସିଡ୍ ଠାନେ କ୍ଲିକ୍ କରବେ। ତାପରେ ହେଲା ଆପଣଙ୍କର ଯେନ୍ଟାକି ମିକ୍ସ କ୍ରପିଂ କରୁଛନ୍ କି ଇଣ୍ଡିଭିଜୁଆଲ କରୁଛନ୍, ତ ଆପଣମାନେ ମିକ୍ସ ହେଲେ ମିକ୍ସ କରବେ, ଇଣ୍ଡିଭିଜୁଆଲ ହେଲେ ଇଣ୍ଡିଭିଜୁଆଲ କରବେ। ତାପରେ ଯେନ୍ଟାକି ସୋଇଂ ଯେନ୍ଟାକି ସାର୍ଟିଫିକେଟ୍ ସେନ ସିଲେକ୍ଟ କରିଦେବେ, ସୋଇଂ ଡେଟ୍। ତାପରେ ଓନରସିପ୍ରେ କାଣା କରୁଛନ୍, ଓନର କିମ୍ବା ସେୟାର କ୍ରପ୍ କରୁଛନ୍ କି ଟେନାଣ୍ଟ, ସେଟା କରବେ। ଏଟା ଟେନାଣ୍ଟ ଆମେ ସିଲେକ୍ଟ କର୍ମା, ପ୍ଲଟ୍ ନମ୍ବର, ଖାତା ନମ୍ବର, ତାପରେ ଯେନ୍ଟାକି ପ୍ରୋସିଡ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ? ତ ତାପରେ ଏନେ ଯେନ୍ଟାକି ଆମେ ଇଣ୍ଡିଭିଜୁଆଲ ଯେତେବେଲେ ଚୁଜ୍ କନୁ, କ୍ରପିଂ ଆପଣମାନେ ସିଲେକ୍ଟ କରବେ, ଆମେ ପେଡ଼ିକେ ସିଲେକ୍ଟ କର୍ମା, ଧାନ ଚାଷ, ଠିକ୍ ଅଛେ? ତାପରେ ସୋଇଂ ଡେଟ୍, ତାପରେ ଏଇଭଳିଆ ଦେଇକରି ଆପଣମାନେ ଆଗକେ ପ୍ରୋସେସ୍ କରବେ ବେଲେ ଅଟୋମେଟିକ୍ ଯେନ୍ଟାକି ପଟ୍ଟା ଫେଚ୍ କରିକରି ପଲେଇ ଆସବା। ତାପରେ ପଟ୍ଟାନେ କ୍ଲିକ୍ କରବେ, ତାପରେ ପ୍ରୋସିଡ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ? ଆପଣମାନେ ଭିଡ଼ିଓକେ ଧ୍ୟାନପୂର୍ବକ ଦେଖୁନ୍, ଆପଣମାନେ ବି ନିଜେ ବି କରିପାରବେ। ତାପରେ ଅଟୋମେଟିକ୍ ଆପଣଙ୍କର ହେକ୍ଟର, ଏରିଆ ସବୁ କିଛି ଇନ ଯେନ୍ଟାକି ପ୍ରିମିୟମ୍ ପଲେଇ ଆସବା, ଯେନ୍ଟାକି ଷ୍ଟେଟ୍ ଗଭର୍ନମେଣ୍ଟର ସେୟାର କେତେ ଅଛେ, ସେଣ୍ଟ୍ରାଲ ଗଭର୍ନମେଣ୍ଟର ସେୟାର କେତେ ଅଛେ, ଫାର୍ମର ସେୟାର କେତେ ଅଛେ, ସବୁ କିଛି ଇନ ପଲେଇ ଆସବା। ତାପରେ ପ୍ରୋସିଡ୍ ଠାନେ କ୍ଲିକ୍ କରବେ, ଇନ କିଛି କରବାର ନାଇନ, ଆପଣମାନେ ପ୍ରୋସିଡ୍ ଠାନେ କ୍ଲିକ୍ କରବେ। ତାପରେ ନେକ୍ସଟ ଆପଣମାନେ କିଛି ବୋଲେ ଆସଲା। ଆଉ ଯଦି ପଟ୍ଟା ଏଡ୍ କରବାର୍ ଲାଗି ଚାହୁଁଛନ୍ ଅଧିକା ପ୍ଲଟ୍ ବେଲେ ଆପଣମାନେ ଏଡ୍ ମୋର୍ କ୍ରପ୍ ଠାନେ କ୍ଲିକ୍ କରବେ। ସେନ ଯେତେବେଲେ କ୍ଲିକ୍ କରିଦେଉଛନ୍, ଆପଣଙ୍କର କାଣା ହେବା? ଫେର୍ ଥରେ ଆପଣଙ୍କର ଯେନ୍ଟାକି କ୍ରପିଂ ଡିଟେଲ୍ସ ନିକେ ପଲେଇ ଆସବା, କ୍ରପ୍ ଲୋକେସନ୍ ବା ଯେନ୍ଟାକି ଆପଣଙ୍କର ପଟ୍ଟା ଯଦି ଅଲଗା କେନ୍ସି ଗାଁନେ ଅଛେ ବେଲେ ସେ ଆଡ୍ରେସ୍କେ ଇନ ପକାବେ, ଠିକ୍ ଅଛେ? ତ କ୍ରପ୍ ଲୋକେସନ୍ ଆପଣମାନେ ସେଟା ଦେଖିଥଉନ୍। ତାପରେ ସବୁ କିଛି ଡିଟେଲ୍ସ ଏନ ଭରବେ। ତାପରେ ଇନ ପେଡ଼ିକେ ସିଲେକ୍ଟ କଲା ଆମେ, ସୋଇଂ ଡେଟ୍ ଆପଣମାନେ ପକେଇଦେବେ। ତାପରେ ଓନରସିପ୍‌ରେ ଆପଣମାନେ ଯେନ୍ଟାକି ଟେନେଣ୍ଟକେ ସେୟାର କର କି ଓନର ନିଜେ କରୁଛନ୍ ମାଲିକ, ଯେନ୍ଟାକି ଇନ୍ସୁରାନ୍ସ, ସେଟା ଦେଇଦେବେ। ତାପରେ ପ୍ଲଟ୍ ନମ୍ବର, ଖାତା ନମ୍ବର, ତାପରେ ପ୍ରୋସିଡ୍। ଏତ୍କି କରିଦେଇ ସାରିଲା ପରେ ଏନ୍ତା କରିକରି ଏକା ହିଁ ସବୁ ପ୍ଲଟ୍‌କେ ଆପଣମାନେ ଆଡ୍ କରବେ। ଦେଖିପାରୁଥିବେ, ଉପରେ ମୁଇଁ ଗୁଟେ ପଟା ଆଡ୍ କରିଦେନି, ତଲେ ଆଡ୍ କରିଦେନି। ତ ଏଇ ଭଳିଆ ଆଡ୍ ମୋର୍ କ୍ରପ୍ ଠାନେ କ୍ଲିକ୍ କରବେ। ଆଉ ସେନ ଯେନ୍ ଆଡ୍ରେସଟା ଆସବା, ସେ ଆଡ୍ରେସଟା ହଉଛେ ଜମିର ଆଡ୍ରେସ ଦେବେ, ଠିକ୍ ଅଛି। ଯଦି ଅଲଗା କେନ୍ ଗାଁନେ ବି ପଟା ଅଛି ବେଲେ ସେ ଆଡ୍ରେସଟା ପକାବେ ଆଉ ଆଡ୍ କରବେ, ଆଉ ତାପରେ ପ୍ରୋସିଡ୍, ଠିକ୍ ଅଛି। ଏନ୍ତା କରିକରି ଏକା ହିଁ ଯେତେ ବି ପ୍ଲଟ୍ ଅଛି ଆପଣଙ୍କର, ସମସ୍ତ ସବୁ ପ୍ଲଟ୍‌କେ ଆଡ୍ କରାବେ। ତାପରେ ହେଇଗଲା ଆପଣଙ୍କର ଯେନ୍ଟାକି ଅପଲୋଡ୍ ରେକର୍ଡ ଅପସନାଲ୍ ଅଛେ, ସୋଇଂ ସାର୍ଟିଫିକେଟ୍ ଅପସନାଲ୍ ଅଛେ। ତ ଏଇ ଦୁଇଟା ଅପସନାଲ୍ ଅଛେ। ଆମେ କାଣା କର୍ମା, ପାସବୁକ୍‌କେ ଅପଲୋଡ୍ କରବାର ଅଛେ, ଟେନେଣ୍ଟ ଜାଗାନେ ଟେନେଣ୍ଟ ସାର୍ଟିଫିକେଟ୍‌କେ ଅପଲୋଡ୍ କରିଦେମା, ଆମେ ଯେନ୍ଟାକି ଆମର ଆଧାର କାର୍ଡ଼କେ ଅପଲୋଡ୍ କରିଦେମା ଟେନେଣ୍ଟ ଜାଗାନେ, ଆଉ ଅପଲୋଡ୍ ଲ୍ୟାଣ୍ଡ ରେକର୍ଡ ଜାଗାନେ କାଣା କର୍ମା, ଗୁଟେ PDFରେ ଆଟାଚ୍ କରିକରି ଆଧାର କାର୍ଡ଼କେ ଆଉ ଜମି ପଟ୍ଟା ରେକର୍ଡ ଯେତେ ବି ସବୁକେ ଅପଲୋଡ୍ କରିଦେମା, ଠିକ୍ ଅଛେ। ଯେନ୍ଟାକି ଏଟା ଅପଲୋଡ୍ ଲ୍ୟାଣ୍ଡ ରେକର୍ଡ ଯେନ୍ ଅଛେ, ଆଉ ଆମେ ଯେନ୍ଟାକି ଏତ୍କି ଡକୁମେଣ୍ଟ ଦେଇକରି ସବମିଟ୍ ମାରିଦେମା। ତ ଏଇଭଳିଆ ସବମିଟ୍ କରିଦେଇ ସାରିଲା ପରେ ଏଇଭଳିଆ ପଳେଇ ଆସବା ଆପଣମାନଙ୍କର, କେତେ ଏକର, କେତେ ପ୍ରିମିୟମ୍ କାଣା ପଡୁଛେ। ତାପରେ ପ୍ରୋସିଡ୍, ଠିକ୍ ଅଛେ। ଆପଣଙ୍କର ପଲିସି ନମ୍ବର ସବୁ କିଛି ଇନ ପଳେଇ ଆସବା। ପ୍ରୋସିଡ୍ ହେଇ ସାରିଲା ପରେ ଆପଣମାନେ କାଣା କରବେ ଇନ, ତାପରେ ପ୍ରୋସିଡ୍ ଟୁ ପେମେଣ୍ଟ, ଠିକ୍ ଅଛେ। ଆପଣଙ୍କର ତଲେ ସ୍କ୍ରୋଲ୍ ଡାଉନ୍ କରବେ, ତଲକେ ସ୍କ୍ରୋଲ୍ ଡାଉନ୍ କଲା ବେଲେ ଏଖାନ ହିଁ ଆପଣଙ୍କୁ ଏଇ ଜିନିଷଟା ଦେଖାଦେବା। ତାପରେ ଇନ ଯେନ୍ଟାକି ଅନଲାଇନ୍ ପେମେଣ୍ଟ ମୋଡ୍ ପଳେଇ ଆସବା। ତାପରେ ନେକ୍ସଟ ଆପଣମାନେ ଇନ ପେ ଠାନେ କ୍ଲିକ୍ କରବେ। ପେ ଠାନେ ଯେତେବେଲେ କ୍ଲିକ୍ କରିଦଉଛନ୍, ଆପଣମାନେ ଯେନ୍ଟାକି UPI option ପଳେଇ ଆସବା ବା debit card, net banking, UPI, QR code, ଆପଣମାନେ ଯେଥିରୁ ପେମେଣ୍ଟ କରବାର୍ ଲାଗି ଚାହୁଁଛନ୍ କରିପାରବେ। ଆମେ UPIକେ ଚୁଜ୍ କର୍ମା, ଯେନ୍ଟାକି ସାଙ୍ଗେ ସାଙ୍ଗେ ହେଇଯିବା। ତ ଇନ UPI ମୁଇଁ ଚୁଜ୍ କଲି। ତାପରେ ଯେନ୍ଟାକି ଇନ ଇ ବୋଲେ ଆପଣମାନେ ଯେନ୍ଟାକି ରିକ୍ୱେଷ୍ଟ ପଳେଇ ଯିବା, ଫୋନ୍ପେକେ ଓପନ୍ କରବେ, ଆଉ ଆପଣମାନେ ପେମେଣ୍ଟ ଦେଖିପାରୁଥିବେ ସକ୍ସେସ୍ ହେଇଗଲା। ତାପରେ ଆମେ ଇହାଦେ କାଣା କର୍ମା, ବ୍ୟାକ୍ କରିଦେମା, ଠିକ୍ ଅଛି। ଇନ ଇହାଦେ ବ୍ୟାକ୍ କଲେ ବି ଚଲବା। ତାପରେ ଇହାଦେ ହୋମ୍ ପେଜ୍‌କେ ପଳେଇ ଆସବେ, ମାଇ ପଲିସି ବୋଲି ଗୋଟେ ବଟନ୍ ଅଛି, ଇନ ଦେଖିପାରୁଥିବେ, ଇତାର ଉପରେ ଆପଣମାନେ କ୍ଲିକ୍ କରବେ। ଇନ ଯେତେବେଲେ କ୍ଲିକ୍ କରିଦଉଛନ୍, ଇ ଭଳିଆ ଖରିଫ ଆପଣ ଯେନ୍ଟାକି PFMS ବା 2025 ଆଉ ପ୍ରୋସିଡ୍ ଠାନେ କ୍ଲିକ୍ କରବେ। ତାପରେ ଆପଣଙ୍କର ଯେନ୍ଟାକି ଯେନ୍ ବି ଆପଣମାନେ ଫସଲ ବୀମା କରିଛନ୍, ସେ ରିସିପ୍ଟଟା ଇନ ପଳେଇ ଆସବା। ତ ଇତାର ଉପରେ ଆପଣମାନେ କ୍ଲିକ୍ କରବେ। ଇନ ଯେତେବେଲେ କ୍ଲିକ୍ କରିଦଉଛନ୍, ଆପଣମାନଙ୍କର ଯେନ୍ଟାକି କିଛି ଭଳିଆ ପଳେଇ ଆସବା, ଦେଖିପାରୁଥିବେ ପେମେଣ୍ଟ ଗେଟୱେ। ତାପରେ ଇନ ଗୁଟେ ଅଛେ ଡାଉନଲୋଡ୍ ରିସିପ୍ଟ ବା ଯେନ୍ଟାକି ଯେନ୍ ବି ଫସଲ ବୀମାର ରିସିପ୍ଟ ଆପଣମାନେ ପାଇବାର୍ ଲାଗି ଚାହୁଁଛନ୍, ସେ ରିସିପ୍ଟ ଇନ ବାହାର କରିପାରବେ। ଯଦି କିଛି ଏରର ବତଉଛେ ବେଲେ ଆପଣମାନେ କାଣା କରବେ, ଯେନ୍ଟାକି ଆଉ ଥରେ ଦୁଇଥର ଟ୍ରାଏ କରବେ, ନାଇଁ ହେଲେ ଆପଣମାନେ ଯେନ୍ଟାକି ଫସଲ ବୀମାର ଅଫିସିଆଲ ୱେବସାଇଟ୍ରୁ ବି ଇ ରିସିପ୍ଟଟା କାଢ଼ି ପାରବେ। ଆପଣମାନଙ୍କର ସକ୍ସେସଫୁଲି ଫସଲ ବୀମା ହେଇ